ନମସ୍କାର, ଜୟ ଜଗନ୍ନାଥ। ମୋର୍ ନାଁ ହଉଛେ ଅସ୍ମିତ ନାୟକ। ପୁଣି ଥରେ ଆପଣମାନକେ ଆମର୍ ଓଡ଼ିଶାର ଫାର୍ମିଂ ଚ୍ୟାନେଲ୍, ଓଡ଼ିଆ ଚାଷୀ ଚ୍ୟାନେଲ୍ରେ ପୁଣି ଥରେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଆଜି ଗୁଟେ ଆମେ ଧାନର୍ ଘାସ ମରା ବିଷୟରେ ଜାନମା, ତାର୍ ଟେକ୍ନିକାଲ୍ ନାଁ ଜାନମା, ତାର୍ ଡୋଜ୍ କେତେ, କେନ୍ କେନ୍ ଘାସ ମାରି ପାରବା, ଆଉ ତାର୍ ବିଷୟରେ ସବୁ କିଛି ଜାନମା। ତ ଜାନବାର ଆଗରୁ ଦର୍ଶକ ବନ୍ଧୁ, ଯଦି ଆମର୍ ଚ୍ୟାନେଲ୍ରେ ନୂଆ ହେଇଛନ୍, ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିବେ। ତ ଦର୍ଶକ ବନ୍ଧୁ, ସେ ଘାସ ମରା ନାଁ ହଉଛେ ଟପ୍ ଗୋଲ୍ଡ, ଇଣ୍ଡୋସୁଇସ୍ କମ୍ପାନୀର ଟପ୍ ଗୋଲ୍ଡ। ଇଟା ହଉଛେ ଆମର୍ ତାର୍ ଟେକ୍ନିକାଲ୍ ନାଁ ହଉଛେ ବିସ୍ପାଇରିବିକ୍ ସୋଡ଼ିୟମ୍ 10% SC। ଇଟା ହଉଛେ ଗୁଟେ ଲିକ୍ୱିଡ଼ ଫର୍ମରେ ଆଏସି। ଇଟା ତାର୍ ସିଷ୍ଟମେଟିକ୍ ହର୍ବିସାଇଡ୍ ଇଟା ଯେନ୍ଟା କି। ଆଉ ଇତାର୍ ଡୋଜ୍ ହଉଛେ ଆମେ ପ୍ରତି ଏକର୍ରେ 80ରୁ 120 ml ପ୍ରତି ଏକର୍ କାଜି ନେଇ ପାରମା, ଆରୁ 150ରୁ 200 ଲିଟର୍ ପାନିରେ ଗୁଲି କରି ଆମେ ସ୍ପ୍ରେ କରିପାରମା। ତ ଆଉ ଇ ଘାସଟା ବୋଲେ ସେଜ୍, ବଡ଼ପତ୍ରିଆ ଘାସ, ଯେନ୍ଟା କି ଝିପା, ଗନ୍ଧା, ମାନେ ସେଟା ମାନେ ମରିଯିବା। ଆଉ ତାର୍ ମାରବାର୍ ପୂର୍ବରୁ ଦର୍ଶକ ବନ୍ଧୁ, ଯଦି ଆପଣମାନେ ଆପଣଙ୍କ କ୍ଷେତ୍ରେ ଯଦି ପାଣି ଅଛେ ତ ପାଣି ପୁରା ଢିଲି ଦେବେ, ପୁରା ସୁହା କରିଦେବେ। ଆଉ ସ୍ପ୍ରେ କଲା ପରେ ଦିନେ 2 ଦିନ ପରେ ଫେର୍ ଭରି ଦେବେ, ଯେନ୍ଟା କି 5-6 ଦିନ ଭରି ଦେବେ ବୋଲେ ଜଲ୍ଦି ଘାସ ମରିଯିବା। ଆର୍ ଆପଣମାନେ ଯଦି ପାଏନ୍ ଯଦି ନାଇଁ ଭରିବେ ବୋଲେ ନାଇଁ ମରିପାରେ। ହେଥିର୍କାଜେ ଯଦି ଆପଣମାନେ ପାଏନ୍ ଭରୁଛନ୍ ତ ଜଲ୍ଦି ମରିପାରବା। ଆଉ ଇତାର୍ ସାବଧାନ ହଉଛେ, ଆପଣମାନେ ଭଲସେ ଗ୍ଲୋଭ୍ ଫ୍ଲୋଭ୍, ମାସ୍କ ଲଗେଇ କରି ମାରବାର୍ ବହୁତ ଭଲ୍। ଆଉ ଇତାର୍ ମାରବାର୍କେ ହେଲେ ଆପଣମାନେ ଯେନ୍ ମାରବାର୍ ପୂର୍ବରୁ ଇଟାକେ ଭଲସେ ହଲେଇ ଦେବେ, ଯେନ୍ଟା କି ତଲେ ଯେନ୍ ମେଡ଼ିସିନ୍ ବସି ଯାଇଥିସି ସେଟା ନାଇଁ ବସେ ନା। ଭଲସେ ହଲେଇ ଦେଇକରି ଆପଣ ଯଦି ମାରୁଛନ୍ ବୋଲେ ବହୁତ ଭଲ୍ କାମ ଦେବା। ତାର୍ ସାଙ୍ଗେ ଆପଣମାନେ କୌଣସି ମେଡ଼ିସିନ୍ ନାଇଁ ମିଶାବେ, ଯେନ୍ଟା କି ଗଛ୍କେ ବି ପଛେ ସାଇଡ଼୍ ଇଫେକ୍ଟ ହେଇପାରବା। ତ ସେଥିର୍କାଜେ ଯଦି ଆପଣମାନେ ମିଶଉଛନ୍, ତ ଯେନ୍ଟା କି ଅଲମିକ୍ସ, ଯେନ୍ଟା କି ମେଟସୁଲଫୁରନ୍ ପ୍ଲସ୍, ଯେନ୍ 10 ଇଥାଇଲ୍ ପ୍ଲସ୍ କ୍ଲୋରିମୁରନ୍ 10% ଯେନ୍ ରହୁଛେ, ଯେନ୍ ଅଲମିକ୍ସ, ମହାମିକ୍ସ ବହୁତ ନାଁରେ ହଉଛେ, ତ ସେଟା ଆପଣ ଇତାର୍ ସାଙ୍ଗେ ମିଶେଇ କରି ୟୁଜ୍ କରିପାରବେ। ଆରୁ ତାର୍ ସାଙ୍ଗେ ଅଲଗା କୌଣସି ଇନସେକ୍ଟିସାଇଡ଼୍, ଯେନ୍ଟା କି ଆମର୍ ଯେନ୍ ବାହାରିଆ ଔଷଧ ଯେନ୍ ହଉଛେ, ସେଟା ଆପଣମାନେ ମିକ୍ସ ନାଇଁ କରୁନ୍। ଇଟା ଆପଣମାନେ ଯଦି ଅଲମିକ୍ସ ଆଉ ଇଟା ମିକ୍ସ କରୁଛନ୍ ତ କିଛି ସାଇଡ଼୍ ଇଫେକ୍ଟ ନାଇଁ ନା। ତ ଦର୍ଶକ ବନ୍ଧୁ, ଆମର୍ ଚ୍ୟାନେଲ୍ରେ ଲାଗି ରହିଥୁନ୍, ଆଉ ନୂଆ ନୂଆ ଭଲ୍ ଭିଡ଼ିଓ ଆଏବା। ଜୟ ଜଗନ୍ନାଥ।